ରେଡ଼ି ହେଇକିନା ଭିଡ଼ିଓ ଆଗକେ କଣ୍ଟିନ୍ୟୁ କର, ଜାନିଯିବ କେନ୍କେ ଯାଉଛେଁ। ହାଏ, ହାଏ, ଗୁଡ୍ ମର୍ଣ୍ଣିଂ, ଗୁଡ୍ ମର୍ଣ୍ଣିଂ। ଇଟା ଟାଇମ୍ ହେଇଥିଲା 5, ଆମେ 5 ବଜେନୁ ବାହାରି ଯାଇଥିଲୁ, 5 କିଲୋମିଟର ରାସ୍ତା ଏ। ଆଉ ବାଟେ ମା'କେ ବି ପିକ୍ କରବାର ଥିଲା, ସେଥିଲାଗି ଜଲ୍ଦି ବାହାରି ଯାଇଥିଲୁ। ତ ଦେଖ, ଛିଡ଼ା ହେଇଯାଇସି। ଶାନ୍ତି ଲାଗ୍ସି। ଏଟା ମୋର୍ ଦିଦି ଘର୍। କେନ୍ତି ଯିମା କେନ୍ ଆମର୍ ଘର୍, ଆମର୍ ଗାଁର ଏଣ୍ଟ୍ରି ଏ। ଲକ୍ଷ୍ମୀ ବସ୍ ଆସୁଛେ। ଏଇଟା ଆମର୍ ଗାଁର ସ୍କୁଲ, ଯେନେ କି ମୁଇଁ ପଢ଼ିଥିଲି। ଗୋଟେ ଏଟା ଦିଦି ଏଛେନ୍ ପଲେଇ ଆମା ଆମର୍ ଘର୍। ଏ ଘରଟା ଆମର୍ ଗାଁର କ୍ଲବ୍ ଘର୍ ଏ। ଫାଇନାଲି ଆମର୍ ଘର୍ ପହଞ୍ଚିଗଲା। ଚାଲ ଦେଖମା କିଏ କିଏ ଅଛନ୍ ଯେ। ନିନି ଏଇଟା ଶୋଇ ପଡ଼ିଥିଲା, ଏଛେନ୍ ଉଠଲା। ଘରକେ ପହଞ୍ଚିଲୁ, ନିନି ଉଠଲା, ଶୋଇ ପଡୁଛି। ମା ଏଇଟା ନିନିକେ ନେଇକିନା ଆସୁଛେ। ଆରେ ବୁଆ ଜାଡ଼। ଗୋଡ଼ ମୁଜା ଲଗେଇ ଦେ ତୁ କିନି। ଦେଖ କେନ୍ତା ଶୁଇଛେ ଯେ ଗଧକେ। ମାମା ଶୁଇଛନ୍ କହିଦେ, ଗଧ ମାମା ଶୁଇଛନ୍। ଗୁଟେ ଆଦେ ଉଠଲାନ। ଗୁଟେ ଆଦେ ଉଠଲାନ, ଢୁଡୁ। ପିନ୍ଧିଛେ ତ। ଦେଖମା ସଙ୍ଗୀତା କାଁ କରୁଛେ ଯେ। ମୋର୍ ବାପା। ମୋର୍ ବାଇକେ ଦେଖ କେନ୍ତା ରାନ୍ଧୁଛେ ଯେ। ମୋର୍ କାକି ଚୁଡ଼ି ପିନ୍ଧୁଛ। ଏଟା ମୋର୍ ପେତେନ୍। ଏଠି ନିହା ବାହାରିଥିବ କହିଲି ବୋଲେ ନିହା ବାହାର ନତନ। ଲେଟ୍ କରି ଦଉଛନ୍ ନାଇଁ ମାନେ। କାକା। ବାପା କେନ୍ତା ଆଇରନ୍ ଦଉଛନ୍ ଦେଖ। ମୁଇଁ କେନ୍ତା କହିବି? କାହାକୁ କାଇଁ କହିବି? ମୁଇଁ ସମସ୍ତେ ଏଟା ତାପରେ କଣ, ମୁଇଁ ଦୋସ୍ତ ଏଟା କାଣା କହୁଛନ୍? ମୁଇଁ ବୋଲା। ମୋର୍ ମା ତାଲା ଖୋଲି ଦେଲାନ, ଫେର୍ ବାହାରି ଯିମୁ। ଏଟା ଏଛେନ୍ ଯିବାର୍ ଲାଗି ବାହାରି ଗଲୁ। ଚલો, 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 ଗୁଟେ, ଗୁଟେ, ଚલો, ବସ। କାକି, ତମେ ଆଗାଡ଼େ ବସି ଦିଅ। ନି ହଏ ଗୋ। ତମେ ଆଗେ ବସ। ଆଗେ ବସ ତମେ। ନି ହଏ, ଆଗେ ବସ ତମେ। ଚલો, ଚલો, ବସ। ଚલો, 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 ଚલો। ଆଗ ପଛ ବସ, ମୁଁ ନ ଯେ, କାକିକେ ଆଗେ ବସାଲେ ହେବା। କାକି, ତମେ ଆଗେ ବସ, ଇ ବୁଆ। ନିନି, ହାଏ। ହାଏ। Good morning. Good morning. Tata. ତୁଇ ହେଲେ କାଁ ହେଲା ଯେ ନି ବସବାର୍ ହେ ମୋର୍ ମା? ଉଖୁନ୍ ନୁହେଁ, ତାର୍ ଜାଗାଟା ହେନ୍ତାଟେ। ସେ ଢୁକିକିରି ସେଠି ବଇଥିଲା ନ। ଟେଙ୍ଗା ଟେଙ୍ଗା। ଟେଙ୍ଗା ଟେଙ୍ଗା। ଟେଙ୍ଗା ଟେଙ୍ଗା। କାହିଁ ଯାଉଛୁ ତୁଇ? ଆକ୍ସିଡେଣ୍ଟ ହେଇଯାଇଥିଲା ନ। ସୁରେ ସୁରେ ତ ପଲାସନ୍ ବୁଲୁ ପୁରା, ଦେଖ ରେ ପୁରା ଯୋଉ ତ। ଏଛେନ୍ ଇଟା ଘରୁ ବାହାରି ଗଲୁ ମା'କେ ନେଇକିନା। ହେଲେ ମୋର୍ ହଜବେଣ୍ଡ ସିଆଡ଼େ କାକି ନନୀକେ ଧରିକିନା ବସିଛନ୍। ଏଟା ସଙ୍ଗୀତା, ମା ଭିତରେ ଢୁକି ଯାଇଛେ, ସିଆଡ଼େ ବେଟି ଆଉ ମୁଇଁ ଅଛୁଁ। ଏଟା ବାହାରି ଗଲୁ, ଚାଲ କେ ଦେଖମା, ଏନେ ଗୁଟେ ଠେଲାଟେ ଥିଲା, ତ ଆମେ ଖାଇବାର୍ ଲାଗି ଅଟକି ଗଲୁ। ସକାଲୁ କିଛି ମନ୍ ଲାଗେନି, ସେଥିର୍ଲାଗି ନି ଖାଇଥିଲୁ, ତ ବାଟେ ଏଇଟା ଖାଇଦେଲୁ। ଫେର୍ ଏନେ ବାହାରି ଯିମୁ ଫଟୋ ଫଟା ଟିକେ ହେଇକିନା। କେଲଟା ମାରିଛ। ଖାଇ ଖୁଆ ସାରିଲେ ଏଇଟା ପାନି ପୁନା ପିଉଛନ୍। ହେନ୍ତା ନି ପିଅ। ତୁମେ ଖାଇଲେ ପିଇବ। ମାନେ ଏମିତି ଅଛି। ଏଟା ଉପରଟା ଅଟୋ ଚଲଉଛେ ନି ଦେଖବା। ଅଟୋ। ହଁ ତ। ରାଧାକୃଷ୍ଣ ମନ୍ଦିର। ମୁଇଁ ଆଗେ ପହଞ୍ଚିବି। କୁଡ଼ାପଡ଼ା, କୁଡ଼ାପଡ଼ା ଗୋ। କୁଡ଼ାପଡ଼ା। ହଁ। ଚଲ୍, ଚଲ୍, ଚଲ୍। ଚଲ୍, ଚଲ୍, ଚଲ୍। ପାରବା କାଁ? କିଏ ଜାନେ? ଧକ୍ଟା ପଟ ମାରି କହିବ। ଧକ୍ଟା। ଘସି, ଘସି। ଘସି। ଇଏ ବାଟରେ ପରୀକ୍ଷା ତ ହେଲା ଯେ। ଏଟା ଅଛି, ଆଜି ସଜେଇ ଦେବେ। ବିହାଘର ଲାଗି। ପହଞ୍ଚି ଗଲୁ ଆମେ ନାକି। ପହଞ୍ଚି ଗଲୁ। ବେଟିର ନାତି ବଡ଼ ଦାଦାର ପୁଅକେ ଇଟା ଭାତ ଖୁଆ ଥିଲା, ତ ଆମେ ପହଞ୍ଚି ଗଲୁ। ବଢ଼ିଆ ଉତରି ଉତରା ଏଟା ଘରକେ ଯାଉଛୁ। ତ କେନ୍ତା ବଢ଼ିଆ ସଜେଇଛନ୍ ଦେଖ। ପୁରା ଆଗକେ ଦେଖ। ଏ ହେ। ଏଇଟା ବଡ଼ ଦାଦାର ବେଟା ଆଉ ଦିଦିର ଦୁଇଟା କରି ଏନେ ଖେଲୁଛନ୍। ଦେଖ ରେ, ଫ୍ରି ଫାୟାର ଖେଲୁଛେ, ତାକେ ଦେଖ। ହାଏ। ବୋଉକୁ ଆମେ ଭାତ ଖୁଆମୁ। ଚିକନୁ ବାବୁ। କିଏ କିଏ ଅଛନ୍, ଚାଲ ଦେଖମା। ଇଟା ଦୁହି ଭାଇ ଆଁ, ଇ ସାନ ବାବୁର ଭାତ ଖୁଆ ଅଛେ ଇଟା। ଫଟୋ ଗୁଟେ ହଁ କହେଲା ବେଲେ ଫଟୋ ଗୁଟେ ହେଇଗଲୁ ଇଟା। ଦେଖ, ଏ ତିନି ଜଣଙ୍କର ଉତ୍ପାତ। ଟିକେ ବି କଥା ନାଇଁ ମାନନ୍ତି ତିନିଟା। ଏଛେନ୍ ଇଟା ନାସ୍ତା ଟିକେ କରି ବାବୁ ସାଙ୍ଗେ। ତାରପରେ ଇଟା ପୂଜାଟା ନାଇଁ ହେଇଥିନ ବୋଲେ ଇଟା ମୋର୍ କାକା ଘର୍ ଗୁଟେ ବୁଲି ପଲେଇ ଆସ୍ଲୁ। ୱାଇଫାଇ ଫ୍ରି। ତ ଚାଲ ଦେଖମା କିଏ କିଏ ଅଛନ୍ ଘରେ। ଇଟା ଏବେ ଲାଗ୍ସି। ଭାତ ଖାଇବା ଟାଇମ୍ ହେଇଥିଲା, ପୂଜା ପୂଜି ସରିଗଲା। ତାରପରେ ବାବୁର ବଡ଼ ମାମୁଁ ଘରେ ଭାତ ଖାଇଛନ୍। ତାରପରେ ଏଟା ସାନ ମାମୁଁ ଭାତ ଖାଇଛନ୍। ସାନ ମାମୁଁ ଖାଇସାରିଲା ପରେ ଗୁଟେ ଝିଅ ଥିଲା, ତ ସେ କାନ୍ଦୁଥିଲା। ଏଟା ବାବୁର ନାନା। ଭାତ ଖାଉଛେ। ଛୋଟ ବୋହୂକେ କହିଥିଲି ତ, ଆହା ଦେ, ତ ଛୁଆ ଦେଇଥିଲା। ଆମରଟା ଫେର ଅଛି ବଲ୍। ଏ ବେଟା। ଏଖନେ କଲେ କଲେ।